ହ୍ୟାଲୋ ଗାଇସ୍, ମୁଇଁ ଆପଣମାନଙ୍କର ଆର୍ କେ ମଲ୍ଲିକ ସ୍ୱାଗତ କରୁଛେଁ ମୋର୍ ନୂଆ ଭ୍ଲଗ୍ ଭିଡିଓରେ। ଦେଖିପାରୁଥିବ ସିନ୍ କେନ୍ତା ଅଛି ଯେ। ଆଉ ଇ ଭିଡିଓରେ ମୁଇଁ ଆପଣମାନଙ୍କୁ ଗୁଟେ ଜିନିଷଟେ ଦେଖାମି, ଯେନ୍ଟା କି ଆମର ଭିଡିଓ ସୁଟିଂ ହେସି, କେନ୍ତା କେନ୍ତା ସୁଟିଂ ହେଇଛେ ଯେ ଦେଖବ। ଆଉ ଆମର ଯେନ୍ କମେଡି ଭିଡିଓଟା LRS official YouTube ଚ୍ୟାନେଲରେ ଆସବା, ତ ଭିଡିଓକେ ଦେଖ। ଆଉ ଇ ଭ୍ଲଗ୍ ଭିଡିଓକେ ଦେଖ, ସେଥି ସବୁ କିଛି ଅଛେ। ଆଉ ମୋର୍ ବି ଗୁଟେ ଖତରନାକ ସିନ୍ ଥିଲା, ତ ଭିଡିଓକେ ଦେଖ ଆରୁ ଭିଡିଓକେ ଲାଇକ୍ କରବ, ସେୟାର କରବ, ଚ୍ୟାନେଲକେ ସବସ୍କ୍ରାଇବ୍ କରବ। ଆଉ କାଣା କହେମି, ଭିଡିଓକେ ଦେଖ, ହେଲା। ଇଟା ଆମର୍ ଡାଇରେକ୍ଟର ହିରୋଇନକେ ସ୍କ୍ରିପ୍ଟ ବୁଝଉଛନ୍। ଦେଖିପାରୁଥିବ, ପିଲାମାନେ ସବ୍ ଠିଆ ହେଇଛନ୍, ଆମର୍ ଆକ୍ଟର ମାନେ। ଆଉ ଇଟା ହିରୋଇନକେ ସ୍କ୍ରିପ୍ଟ ବୁଝା ହଉଛେ, ତ କେନ୍ତା କରବାର ଅଛେ, କେନ୍ ଡାଇଲଗ ଅଛେ। वो खाएंगे, हम लोग खाएंगे तो बचा होता है, वो खाएंगे तो नहीं होगा क्या? ୱାରେ, ଗୁରୁ ମୁସେଇକିରି ଭାଗୁଛେ। ପୁଣିଆ କେହିଁ ଯାଇଥିଲୁ ରେ ଏତ୍କି ଦିନ? क्या हुआ? ୱାରେ, ତୋର ହିନ୍ଦୀ। अरे, अभी प्रोग्राम में गई थी, शो में गई, तो क्या हुआ? ସମ୍ବଲପୁରୀ ଥି କହ, ମୁଇଁ ହିନ୍ଦୀ ନି ବୁଝା। ओ, मैं छत्तीसगढ़ से शादी करके लाया, मेरे को नहीं आती तो क्या करूँ मैं संबलपुरी? ପଦେ ପଦେ କହିଲେ ସିନେ ହେବା, ମୁଇଁ ବୁଝମି କାଁ ସବୁ କଥାକେ? ବନା କରି କହିଲେ ସିନେ ହେବା। ସମ୍ବଲପୁରୀ ଥି ପଦେ ପଦେ କହ, ତାରପରେ ବୁଝମି। ଏତ୍କି ଦିନ କେନ କାଣା କରିଥିଲୁ, ଏନ୍ତା ଥି ଛୁଆ ନି ହେବାର, ଛୁଆ ନି ହେବାର କହିବୁ ଯେ କେନୁ ଦେମି? ମୁଇଁ କଣ ଲାମି କେଁ? अच्छा, आप भी तो कर सकते हो। ବଜାସି ନା ଗୁଟେ ମେଢା, କହବାର ଛକ ସମ୍ବଲପୁରୀ। भाड़ में जाए संबलपुरी। ତୋର ସମ୍ବଲପୁରୀ ନି କହବାର ତକ୍ ମୁଇଁ ନି ଶୁନେ। ତୋର କଥା ତ ମୁଇଁ ବୁଝବାର ନି। ସମ୍ବଲପୁରୀ କହ, ନହେଲେ ଦେଖ ଦେସି। ମୁଇଁ ବୋଲୁଛେ। ଆଗୋ, ସମ୍ବଲପୁରୀ, ସମ୍ବଲପୁରୀ କରୁଛେ। ସମ୍ବଲପୁରୀର କଥା ଜାନିଛୁ ତୁଇ? ସମ୍ବଲପୁରୀ ଗାନା ବାଜିଲେ ଶଲା ମୁଲା ମୁର୍ଦାର ଉଠି କରି ନାଚସି। କଥା କହୁଛେ। ଆର୍ ଛୁଆ ନି ହେବାର, ଛୁଆ ନି ହେବାର କରୁଛେ ଖାଲି ଛୁଚା ଗେନ୍ଧାକେ। 12 ମାସ ତ ବାହାରେ ରହଲୁ, କେନ ଛୁଆ ହେବା? क्यों नहीं जाऊंगी मैं? बच्चे पैदा मैं कर सकती हूँ, बच्चे पैदा तू भी तो कर सकता है। ଦେଖ ତୋର ମେର୍ହା ଦେସି, ମୁଇଁ କେନ ଛୁଆ ଜନମ କରମି, କନିଆ କେନା କେନା ଶୁଖି କରି ଉଠାଉଛେ, ଆର୍ କଥା ମାନେ କହୁଛେ, ଦେଖ ତ, ନିହେଲା କଥା, ମୁଇଁ ପରେ ଛୁଆ ଜନମ କରମି, କଥା କହେସି ଯେ କନିଆ। ତୋର ହିନ୍ଦୀ ମୁଇଁ କଥା ବଚ୍ଚା କରୁଛେ, କେତେ ବଚ୍ଚା କରୁନି ଛେ। ବା ଗୋ, ଇଟା ଗୁଟେ କେନ୍ ଆଡ଼େ ଘିଚିଲା ରେ। କେନ୍ ଆଡ଼େ ଘିଚି ଦଉଛେ ଯେ ମହା ମୁସ୍କିଲ, ସେଣଗା ମାରିଦେବା ଲୋକକେ। ଆର୍ କହ, ଇହାଦେ କହ। क्या? ସମ୍ବଲପୁରୀ ଥି କହ, ମୁଇଁ ନି ବୁଝାଁ ତୋର ହିନ୍ଦୀ। मैं नहीं बोली, मैं नहीं बोलूछे, मेरे को नहीं आती। संबलपुरी, संबलपुरी, संबलपुरी। क्या रखा है संबलपुरी में? ସମ୍ବଲପୁରୀ ଥି ସବୁ ଅଛେ। ତୁଇ ଜାନିଛୁ କାଣା ଜାନିଛୁ ତୁଇ ସମ୍ବଲପୁରୀ? ସମ୍ବଲପୁରୀ ଗାନା ବାଜିଲେ ମଲା ମୁର୍ଦାର ଉଠି କରି ନାଚସି। ସମ୍ବଲପୁରୀ ରଙ୍ଗବତୀ, ତୋର ମାଇଲାଜଳ, ତୋର ମହଲ ଝାର ଜାନିଛୁ, ଜିତେନ୍ଦ୍ର ହରିପାଲ। ହଁ, ଜାନିଥା। भाड़ में जाए संबलपुरी, रंगवती, सोंगवती, ये सब मेरे को कान भर गया, मेरे पक गया है। ଦୁଇଟା ମନର ମିଲନ ହେଲେ ହେଇଯାଏସି ପ୍ରେମର ବନ୍ଧନ। ତୁଇ ମୋର୍ ଦିଲର ଜାଗା ନେଲେ, ମୁଇଁ ଆଏ ରେ ତୋର ଧଡ଼କନ। ଟିକେ ଶୁନ୍, ଶୁନ୍, ଶୁନିଥିବ ରେ ମୋର୍ ପ୍ୟାର୍, ୟାର୍, ସବୁ ତୁଇ ରେ। ହଁ, ନଜର ହଟାଲେ ଲୁରା ଲାଗୁଛେ, ପାଗଲପନ ମୋର୍ ବଢ଼ି ଯାଉଛେ, ଆଖିର୍ କାଜଲ ମତେ ବନେଇ ପକାରେ, ହାୟ, ଧୀରେ ଧୀରେ। ହେଇଗଲା ରେ ମତେ, ହାୟ, ଧୀରେ ଧୀରେ। ମୋର୍ ଠାନୁ ମତେ ଚୁରେଇ ନେଲୁ ରେ, ହାୟ, ଧୀରେ ଧୀରେ, ଧୀରେ ଧୀରେ। ବେଶୀ ସୁନ୍ଦର, ତୋର ଚେହେରା ପ୍ୟାରା ଲାଗୁଛେ। ତୁଇ ମୋର୍ ପାଖେ ବସିଛୁ ଯେ, ଜାନ ଭି ଲାଗି ଯାଉଛେ। ପାଗଲା ଚଗଲା ବାବୁ ସୋନା।